ଦେଖୁନ୍, ଇଟା ଆଜି ଆମର୍ ଜଳଖିଆ, ମୁସୁରୀ ଡାଲିର ପକୁଡ଼ି, ବାଦାମ ଆଉ ଚଣା ଡାଲି ମିଶେଇକିରି ଚଟଣି। ରାଧେ ରାଧେ, ଜୟ ଶ୍ରୀ କୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲରେ ରଖୁନ୍। ଇଟା ମୋର୍ ଗୁଟେ କ୍ଲିପ୍ଟେ ଡିଲିଟ୍ ହେଇଯାଇଛି, ଯେନ୍ଟାକି ମୁଇଁ ମୁସୁରୀ ଡାଲି ଆଉ ବାଟିଛେ, ଅଦା ଲେସୁନ୍ ଦେଇକରି ବାଟିଛେ। ଗୁଟେ ମୁଣ୍ଡା ପୁରା ଲେସୁନ୍ ଦେଇଛେ, ଅଦା ଖଣ୍ଡେ ଦେଇଛେ ଆଉ ବାଟିଛେ। ଦେଖୁନ୍, ଖଦଡ଼ିଆ ଅଧା ଅଛେ, ଅଧା ପୁରା ପାଲିସ୍ ହେଇଛେ। ଏନ୍ତା କରି ଇଟାକେ ରଖ, ଗୁଟେ ଗୁଟେ ଗୁଟା ବି ଅଛେ, ଏନ୍ତା କରି ରଖ୍ବେ। ଆଉ ପିଆଜ୍ ଆଉ କଞ୍ଚା ମିର୍ଚା ଦେଇକରି ହେଟା ମୁଇଁ ସାନିଛେଁ। ଧନିଆ ପତ୍ର ଦେଲେ ବି ଭଲ୍ ଲାଗ୍ସି, ମିର୍ଚା ପତ୍ର ଦେଲେ ବି ଭଲ୍ ଲାଗ୍ସି। ବେଲେ ମିର୍ଚା ପତ୍ର ନାଇଁ ଦେଇକି ଧନିଆ ପତ୍ର, ମାନେ ଧନିଆ ପତ୍ର ନାଇଁ ଥିଲା, ମିର୍ଚା ପତ୍ରଟା ନାଇଁ ଦେଇନ। ଦୁଇଟା ଦେଲେ ବି ଭଲ୍ ଲାଗ୍ସି। ତାପରେ ଏନ୍ତା ଛୋଟ୍ ଛୋଟ୍ କରି ପକୁଡ଼ି କରିଦେବେ। ଏଟା ପିଆଜି କଲେ ବି ବଢ଼ିଆ ଲାଗ୍ସି, ହେଲେ ମୁଇଁ ଆଜି ପକୁଡ଼ି କରିଦଉଛେଁ। ଦେଖୁନ୍, ଏଟା ଏନ୍ତା କରି ପକେଇବେ ସବୁ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆଇଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଆଉ କେନ୍ତା ଲାଗୁଛେ କହେବେ। ମୋର୍ ତ ମେନ୍ ହଉଛେ ମୁଇଁ ମାଟି ହାଣ୍ଡି ରନ୍ଧା, ଲୁହା କଢ଼େଇରେ ବାରିଆଡ଼ୁ ଆଣିକି ରାନ୍ଧବାର୍, ବିନା ଉଷ ସାରରେ କେନ୍ତା ଆମେ ଖାଇ ପାର୍ମା, ସେଟାକେ ମୁଇଁ ବେଶୀ ଗୁରୁତ୍ୱ ଦେସି। ନାଇଁ ସନ୍ତୁଳିକିରି ସିଝେଇକିରି ବି କେନ୍ତା ଖାଇ ପାର୍ମା, ଦେହର୍ ଲାଗି ଯେ ସେଟା କେତେ ଭଲ୍, ସେଟା ମୁଇଁ ଦେଖାବାର୍ ଲାଗି ଚେଷ୍ଟା କରସି। ସେଥିର୍ଲାଗି ହିଁ ମୁଇଁ ଚ୍ୟାନେଲ୍ଟା ଖୋଲିଥିଲି। କିନ୍ତୁ ହେନ୍ତି ତ ନାଇଁ ଚାଲବାର୍, ମୋର୍ ଚ୍ୟାନେଲ୍ଟା ଗ୍ରୋ ନାଇଁ ହେବାର୍, ହେନ୍ତି ସବସ୍କ୍ରାଇବର୍ ବି ନାଇଁନ। ହେଲେ ବି ମୁଇଁ ଚେଷ୍ଟା କରସି ଦେଖାବାର୍ ଲାଗି। ଆଉ କେତେ ଯେତ୍କି ଜଣ୍ ଦେଖୁଛନ୍, ହେତ୍କି ଜଣ୍ ହେଲେ ଜାಣ್ବେ। ଆଜି ନାଇଁ ହେଲେ କାଲି ହେଲେ ମାଟି ହାଣ୍ଡି ରାନ୍ଧିକି ଖାଏବେ। ମାଟି ହାଣ୍ଡି ରାନ୍ଧବାର୍ଟା, ଲୁହା କଢ଼େଇ ରାନ୍ଧବାର୍ଟା ବହୁତ୍ ଭଲ୍ ଦେହର୍ ଲାଗି। ଆଗକାଳ୍ ଲୁକେ ହେଥିର୍ଲାଗି ହିଁ ରାନ୍ଧିକି ଖାଉଥିଲେ ମାଟି ହାଣ୍ଡିରେ, ଲୁହା କଢ଼େଇରେ। ଗିଲ୍ଠିଟା ପଛେ ବାହାରିଛେ, ସିଲଭର୍ ଜିନିଷ ପଛେ ହିଁ ବାହାରିଛେ। ଆଉ ସିଲଭର୍ ଜିନିଷରେ ଖାଏବାର୍ଟା ହିଁ ଆଦୌ ଭଲ୍ ନାଇଁ। ଆମେ ବ୍ୟବହାର୍ କରିଛୁଁ, ମୁଇଁ ନାଇଁ କରି ବୋଏଲେ, ମୁଇଁ ବି କରିଛେଁ, କିନ୍ତୁ ଜାନ୍ଲା ପରେ ମତେ ଆଉ ହେତେ ଇଚ୍ଛା ଲାଗେ ନାଇଁ କରବାର୍ ଲାଗି। ହେଥିର୍ଲାଗି ମୁଇଁ ସବୁବେଳେ ଦେଖବେ ଲୁହା କଢ଼େଇ, ମାଟିର କଢ଼େଇ, ପିତଳ୍ ହେନ୍ତାରେ ରାନ୍ଧବାର୍ ଲାଗି ଚେଷ୍ଟା କରସିଁ। ଦେଖୁନ୍, ଏଟା ଫେସବୁକ୍ରେ ଯେନ୍ମାନେ ଦେଖୁଛନ୍ ବି ଲାଇକ୍ କରୁନ୍, କମେଣ୍ଟ କରୁନ୍। ଆଉ ଦେଖୁନ୍, ଏଟା ଏନ୍ତା କରି ମୁସୁରୀ ଡାଲିକେ, ଏଇଟା ଚଣା ଡାଲିରେ ଏନ୍ତା କଲେ ବି ଭଲ୍ ଲାଗ୍ସି, ମୁଗ ଡାଲିରେ କଲେ ବି ଭଲ୍ ଲାଗ୍ସି। ଯେନ୍ ଚୁପା ଛଡ଼ାର ମୁଗ ଡାଲି, ହେଟାରେ ବି କଲେ ବି ଭଲ୍ ଲାଗ୍ସି। କିନ୍ତୁ ସବୁଠୁ ବେଶୀ ଭଲ୍ ଲାଗ୍ସି ମୁସୁରୀ ଡାଲିରେ କଲେ। ମୁସୁରୀ ଡାଲି ହିଁ ବେଶୀ ତାର୍ କଡ଼କଡ଼ ହେଇକରି ଭଲ୍ ଲାଗ୍ସି। ଦେଖୁନ୍, ଏଇଟା ହେଇଗଲା ଆମର୍ ପକୁଡ଼ି। ପକୁଡ଼ି ଆଉ ଚଟଣି କେନ୍ତା ଲାଗେ କମେଣ୍ଟ କରବେ। ରଖୁଛି, ବାଏ।